ଏଜ୍ ଆମେ ଯିମା ବାରବଖରା ୱାଟରଫଲ୍ ନିକେ। तो चलिए शुरू करते हैं। ତ ଇଟା ମୋର୍ 2 ନମ୍ବର ଭ୍ଲଗ୍ ଭିଡିଓ ଏ ବାରବଖରାର। ପହଲା ଭିଡିଓଟା ବହୁତ ଲମ୍ବା ଅଛେ, କାଁ କରିକି ସେ ଭିଡିଓରେ ସମରଧରାନୁ ଲେ ପୁରା ବାରବଖରା ତକ୍ ଯିବାର ରାସ୍ତା ଡିଟେଲରେ ସୁଟିଂ ହେଇଛେ। ସେ ଭିଡିଓର ଲିଙ୍କ୍ ଡେସ୍କ୍ରିପସନ୍‌ରେ ଓ କମେଣ୍ଟ ବକ୍ସରେ ଦିଆ ହେଇଛେ। ଇ ଭିଡିଓ ଦେଖି ସାରଲା ପରେ ସେ ଭିଡିଓକେ ବି ଯାଇକରି ଦେଖିନେବେ, ବେଲେ ଆପଣମାନଙ୍କୁ ଓ ଗୁଗୁଲ୍ ମ୍ୟାପ୍‌ର ଦରକାର ନା ପଡ଼େ। ତ ଇ ଭିଡିଓକେ ବେଶୀ ଲମ୍ବା ନାଇଁ କରୁନ, ଆମେ ଯିମା ଡାଇରେକ୍ଟ ବାରବଖରା ନିକେ। ଇ ସବୁ ରାସ୍ତା ସେ ଭିଡିଓରେ ଡିଟେଲରେ ସୁଟିଂ ହେଇଛେ, ଦେଖିନେବ। ଇନୁ ଇଟା ଗେଟ୍ ପାସ୍ ଲାଗି ବାଇକ୍‌ର 20 ଓ ଫୋର୍ ହ୍ୱିଲର୍‌ର 50 ଟଙ୍କା ନଉଛନ୍, ତାରପରେ ଆଗକେ ଯେଇ ଦଉଛନ୍। ये भगवान, क्या जुल्म है! ଇଟା ଆସ୍ଲା ବାରବଖରା ନିକେ, ଯିମା ଆଗକେ। ଇଟା ଆମର୍ ସନୁ ବାବୁ। ଇଟା ଆମର୍ କୋଚ୍ ଅଚ୍ୟୁତ ସାର୍। ଆଉ ଇଟା ମୁଇଁ ରଜନୀକାନ୍ତ ଷ୍ଟାଇଲ୍ ବାଲା। ଆମକୁ ଭଲ୍ ଜାଗାରେ ରାନ୍ଧବାର୍ ବାଢ଼ବାର୍ ଅଛେ ତ, ଆମେ ସିଧା ସିଧା ପୁରା ଆଗକେ 1 କିଲୋମିଟର ଯିମୁ, କେନ୍ତା ବଢ଼ିଆ ଜାଗା ଅଛେ ଦେଖାମୁ ତମକୁ। ଦେଖ କେନ୍ତା ବଢ଼ିଆ ଜାଗା ଅଛେ, ଦେଖ। ଇନୁ ରାନ୍ଧବାର୍ ବାଢ଼ବାର୍‌ଟା ଷ୍ଟାର୍ଟ ହେଇଗଲାନ। ଇନୁ ଲେ ଆଉ ଟିକେ ଆଗକେ ଗଲେ କେନ୍ତା ବଢ଼ିଆ ଜାଗା ଅଛେ ଦେଖବ, ଦେଖାମୁ ତମକୁ। ପୁରା ମସ୍ତ ଭିଉ ଦେଖ। ଏଥର ଗାଧି ଗୁଧା କରି, ଖେଇ ଖୁଆ କରି ଡାଇରେକ୍ଟ ଯିମା ମେନ୍ ଜାଗା ନିକେ, ଯେନୁ ପେନ୍ ପଡୁଛେ। କେନ୍ତା ମସ୍ତ ପେନ୍ ପଡୁଛେ ଦେଖ, ପୁରା ବଢ଼ିଆ କେତନି ପେନ୍ ପଡୁଛେ ପୁରା। ଇଆଡ଼କେ ନାଇଁ ଉତିରବ, ଉତିରଲେ ଗଲ। ଇନୁ ଲେ ଯିମା ଡାଇରେକ୍ଟ ବୀର ସୁରେନ୍ଦ୍ର ସାଏ ମ୍ୟୁଜିୟମ୍ ନିକେ। ଇନୁ 5 ଟଙ୍କା ଟିକେଟ୍ କଟାବ ଆଉ ଭିତରକେ ଢୁକବ। Debrigarh wild life century. ଇଟା ମ୍ୟୁଜିୟମ୍ ଏ, ଆଉ ଇନୁ କ୍ୟାଣ୍ଟିନ୍ ଭି ଅଛେ, ଖାଇବାର୍ ପିଇବାର୍ଟା ଭି ମିଲବା ପଇସା ଦେଲେ। ତ ଭିଡିଓଟା ଇନୁ ଏଣ୍ଡ ହେଲା, ଯିମା ଏଥର ଆମେ ଘରକେ। ଭିଡିଓକେ ଲାଇକ୍ କରବ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ, ଆଉ ଭିଡିଓଟା କେନ୍ତା ଲାଗଲା ଯେ କମେଣ୍ଟରେ ବତାବ।